ଜରେ ପାନ୍ ଡଁଡ଼ ବଲି। ଗୁଟେ ବି ନି ଆଏବାରେ। କେନା ପଟେ ଲାଗିଥିବା ନାଇଁ ମୋର୍ ବଇଁଶୀ ବି। କାଁ କରବ? ଇଥିବା କେନା ମଡେଲ ବାଜରେ। ୱାରେ ଫୁକି ଫୁକି ବି ହାବା ସରିଗଲାନ। ହେଲା ଯେ, ଗୁଟେ ନଦୀ ହେଲା ମୋର୍ ବଇଁଶୀ ଆବାଜ ଶୁନି କରି କେନ୍ତା। ହେଲା ଯେ, ହ୍ୟାଲୋ, ହ୍ୟାଲୋ କା? କାଣା ବକୁଛନ ଏଟା, କାଣା କରୁଛ? ହଁ, ଏ ବଳରାମ, ଯଦି ଦେଖ, ଲୋକ୍ ମାନେ ଫୁକବା କେ ଫୁକୁଛେ ଯେ ଲୋକ୍ ମାନେ ଆଏବେ ବଲି କରି। ଯଦି ନେ ଫୁକିଥିଲେ ତୁଇ ଆଇଥିତୁ କା? ହଏ ବୋ, ସତ୍ କଥା। ମୁଇଁ ବି ଇଆଡ଼େ ନାଇଁ ଯାଏ ବୋଲୁଥିଲି। ସିଆଡ଼େ ତୁଇ କେନ୍ତା ଫୁକଲୁ କିନି ବଇଁଶୀ, ସେଟା କେନ୍ ମତେ ୟାଦ ଲାଗଲା କି କୃଷ୍ଣ ପାଖକେ ଟିକେ ଯାଏସି, ଇଟା ଆସୁଛି। ମୁଇଁ ଚାଇନା ମଡେଲ ହେଇଗଲା ନେକେ ବୋଲୁଥିନି। ହେନ୍ତା କେଁ? ହଏ। ହଏ ବୋ, ଆଜକାଲ ଜିନିଷ ସବୁ ଚାଇନା ମଡେଲ। ଚାଇନା ମଡେଲ ହେଇଗଲା ତ ବୋଲି କରି ପୁରା ରେସ୍ ଫୁକି ବି ଦେଖୁଥିନି, ପୁରା ଯେନ୍ତା ଫୁକୁଥିନି ଯେ। ହଏ, ମୁଇଁ ଶୁଣୁଥିଲି ଟିକେ ଟିକେ ବାତ। ହଁ ଗୋ, ବଳରାମ। ହଁ। ଇଟା କାଁ ଗୋଟେ ଧରିଛୁ? ନାଇଁ ଜାନବା କା, ନଙ୍ଗଲ ଇଟା। ହଁ? ସେ ନଙ୍ଗଲ କେନେ ଗଲା ବୋ? ତୁଇ ଯେନ୍ତା ନାଇଁ ଫୁକିଲୁ କା ବଇଁଶୀ, ହଁ। ହେନ୍ତା ଡ୍ରେସ୍ ସେଟିଂ ସେଟାଂ ହେନି ଆର୍ ବାହାରୁଥିଲି ଯେନ୍ତା। ହଁ। ଝିକି ଝିକି ଫିକ୍ ଫିକ୍ ମୋର ଲଗାଇଛେଁ। ହଁ। ତବେ ଝିକି ଝିକି ଫିକ୍ ଫିକ୍ ନି ଲଗାଲେ ହେଲେ ବଳରାମ ନା ଜାନବେ ବୋ। ହଁ, ହଁ। ବାଟେ ଆସୁଥିଲି। ହଁ। ତ କୁକୁର ଦି ପଟ ପଛେ ନରକିଲେ ଆଉ ଦବଡ଼ିଲେ ମୋର ପଛେ। ହଁ, ଯେ ତାପରେ? ତାପରେ ଗଛା ଖୁଟେ ଧରେ ଧୁରା କରି ଆସୁଛେଁ ଆରୁ। ବାଃ, ଗଛା ଧରି କରି ନରତି ଆଲୁ। ଲଟକି ଲଟକା ଯାଇଥିବା। କୁକୁର କେ ହନ୍ଦଲି ଦିସି ତୁମେ ତୋର ନଙ୍ଗଲ ପୁରା ପାର କରି ଦିତା। ପାନ୍ ପରେ ଯେ ସେଟା କହୁଛୁ କା? ଗଛେ ଯେ ଲଟକି ଗଲା, କୁକୁର କେ ହନ୍ଦଲେ ଥିଲେ ଚାବି କରି ମୁଖେ ନେଇ। ଯେ ଦେଖ, ସେ କଂସ ମାମୁ କେ ଟିକେ ଡାକା ଡୁକି କରମୁ କେ ବୋଲୁଛେ ଦିୱାଲି। ହଏ ବୋ, ସତ୍ କଥା କହିଲୁ। ହଁ। ମାମୁ କେ ଟିକେ କଲ୍ କର। ହଁ। କାହିଁ କଲା? ଦେଖ, ବାର କର, ତୁଇ ଧରିଛୁ ବୋଲେ ମୋର୍ ରିଚାର୍ଜ ସରି ଯାଉଛେ, ପରଦିନ ମତେ 3 ଟିକଟ ସରିଗଲା। ହେନ୍ତା କେଁ? ହଁ, ତତ୍କା। ମୁଇଁ ବି ତମ 10 ଟଙ୍କା ଭାଉଚର ଗୋଟେ ପକେଇଛେ। ହଁ। ମିସ୍ କଲ୍ ମୁସ୍କାଲ ସେ ମାରମୁ ନା। ଏବେ ଯେନ୍ ଜିଓ ବାଲା କରିଦେଇଛେ ଯେ ତ ମା ପୁରା ସେ କେତେ ଟଙ୍କା ପକାଲେ ସେ ଲାଗୁଛେ, ନହେଲେ ଲାଗବା ବି ନି ଅଲଗା ଟିକେ। ହଁ, ହ୍ୟାଲୋ, ମାମୁ, କେନ ଅଛ? ଦିୱାଲିଟା ହେଲାନ, ଆସ, କାଣା ଗୁଟେ କର୍ମା। ଫଟକରା ଫୁଟକୁରି ଦୁଇଟା ଫଟାମା, ଆନିଛୁ ଆମେ, ମିର୍ଚା ବମ୍ ଆର୍ ଛିରଛିରି ବମ୍। ତୁମର ଭଞ୍ଜା ଦୁଇଟା ଏଇନ ଅଛୁ। ହଁ, ଆସ। ହଁ। କାଁ ବୋଲେ ଗୋ ମାମୁ? ହଁ, କହିଲେ ବୋ। ଯଦି ନାଇଁ ବୋଲିଥିଲ ନି, ଚାଇନା ମଡେଲ ବାଲା ଫୁକି ଦେମି ଯେ ନଦି ପୁରା। ହଁ, ଠିକ କଥା, ତୋରଟା ବି ଚାଇନା ମଡେଲ। ହଁ। ତୋରଟା ବି ଚାଇନା ମଡେଲ ହେଇଗଲା। ଦେଖ, ମୋରଟା ବି ଚାଇନା ମଡେଲ, ନହେଲେ ମୁଇଁ ଏନ୍ତା ଲମ୍ବାଇ ଦେଇକି ଆର୍ ଘିଚି ଦେଇଥିମି। ହଁ। ମାମୁ କେ। ହଁ। ଆସ। ଆସ। ହଉଥିବେ ନା। ପହିଲେ ତ ଚିଠିରି କଣ ଧରି କରି ଆଇବୁ ବୋଲିଛୁ କିନି। ଫଟକରା ଆମେ ବି ଆନିଛୁ ବୋଇଲେ, ସେମାନେ ତ ଆନିଛୁ। ଆମେ ଆନିଛୁ ଯେତେ, ତୁଇ ଆନିଛୁ ଯେତେ ଆଡ଼େ ରଖିଥିଲୁ ବେ ହଲାଲା। କହିଛେ ସେମାନକେ, ଫୋନ କରିଛେ। ହେନ୍ତା ଅଲଗା ବୁଝୁଥିନି ବୋ। ସେମାନେ ବି ଆନବେ, ଆମେ ବି ଆନମୁ। ହଁ। ଗୁଟେ ହାତେ ତାଲି ବାଜବା କେ। ହଁ, ନାଇଁ ହୁଏ, କେବେ ଗୁଟେ ହାତେ ତାଲି ବାଜବାଟା ନାଇଁ ହୁଏ। କାଣା ଗୋଟେ ଢରଙ୍ଗ ଢରଙ୍ଗ କରୁଛି ରେ? ଶୁଣିଛି। ହଁ, ହ୍ୟାଲୋ। ହଁ, ଭଞ୍ଜା କହ। ହଁ, ଭଞ୍ଜା, ଯାଉଛେଁ, ଯାଉଛେଁ, ଯାଉଛେଁ। ଠିକ୍ ଅଛି। ହଁ। ଭଞ୍ଜା ବୋଲି ଡାକିଛନ୍ ଆଜିକା। ଯାଏସି ଖୁବ୍ ଦିନୁ ଟିକେ ବୁଲି କରି ଆସ୍ମି। ଭଞ୍ଜା। ମାମୁ, ୟା, ହ୍ୟାଲୋ, ହ୍ୟାଲୋ ମାମୁ, ପୁରା ଦିୱାଲୀ ତୁରା ଜୁହାର। ସର୍ବଶ୍ରେଷ୍ଠ କାନ୍ତିର, ଆମର ଟୁକେଲ ମାନେ ବିହା ହଉଥା। ହଁ, ଠିକ୍ କଥା କହିଲ ମାମୁ। ହଁ। ଆମେ ବି କେତେ ଛୁଆ ଅଛୁ, ଆମେ ବି ଦେବୁ ନା। ଦେମୁ, ଦେମୁ, ସବୁ ଦେମୁ। ହଁ। ହଏ ଯେ ମାମୁ, ଆଜି ଦିୱାଲୀ ଅଛେ ଯେ। ହଁ, ଡାକିଥିଲ କହ ଭଞ୍ଜା। ଫଟକରା, ଫଟକରା। ଫଟକରା ଆନିଛୁ, ଦିୱାଲୀ ମାନମୁ ବୋଲୁ ଆର୍ ସୋର କଲୁ। ହଁ, ଫଟାମା ଏନ୍ତାଲେ। ଚାଲ ଫୁଟାମା। ହଁ। ଫଟକରା ଫୁଟାମା କାଜେ। ଖୁସ୍ ଫୁଟେ ଦେସି। ମାମୁ ମାନେ ତ ନାକେ ଫୁଟେ ଦେସି। ହଁ, ନାଇଁ କହ, ମୁଁ ନାକେ କାନେ ସବୁଥି ଫୁଟେ ଦେସି। ହଁ, ହଁ। ହଁ, ଚାଲ, ମୁଇଁ ଫଟକରା ଆନୁଛେଁ ତେଲେ। ହଁ। ଧର। ହଁ। ଚିରି, ମାମୁ କେ ଗୋଟେ ମାମୁ କେ। ମାମୁ କେ ଧରା, ମୁଇଁ ଆର୍ ମାଚିସ୍ ମାରମୁ। ହଁ, ହଁ। ଧର ମାମୁ। ହଁ, ଭଞ୍ଜା, ମୁଇଁ ତ ଏନ୍ତିଟା ମାନେ ଏନ୍ତା ବି ଧରବୁ କେ। ଓ, ଏନ୍ତା ଫଟୋ ଦେସି। ଏ ବୁଆ। ଏନ୍ତା। କଲେ କଲେ ଫାର୍ସି। ଇଟା ଧରିତା ଗୋଟେ। ହଁ। ହଁ, ହଁ। ଏଟା ଗୋଟେ। ମୁଇଁ ଆଖଲି ମାରସି ମାଚିସ୍। ହଁ, ବନ୍ଦ। ମୁଇଁ ମାରଲେ ବନେ ପାଟି ବାହାରଲା। ଦୁଇ ଲୋକ ପାରେ କେ ମାରମା। ହଁ, ଚାଲ। ଦେଖ, ଗୁଟେ ମାଟି ଧରମୁ। ହଁ, ମୋରଟା ଜଲଲା, ଜଲଲା। ମୋରଟା ଜଲଲା। ବା, ନି ଲିଭ୍ ନା। ଦିଅ ଭଞ୍ଜା, ଦିଅ। ହଁ, ମାରୁ। ଏ ତ ଏନ୍ତିଟା ମାନେ ଏନ୍ତି ଫଟେଇ ଦେସି ହୋ, କିନ୍ଦ୍ରେ କରି ଫଟେଇ ଦେସି। ଏ ମାରେ। ଏ ମାରେ, ଏଟା ଜଲୁଛେ, ଫୁଟୁଛେ। କେନ୍ତା ଜଲୁଛେ? କିନ୍ଦ୍ରେ କିନ୍ଦ୍ରେ ଫଟେଇ ଦେସି ହୋ, ଏନି କେନି। ଗୁଟେ ତ ଫୁଟା ହେଲା ମାମୁ, ଇଟା ଗୁଟେ ଅଛେ, ଇଟା ଫୁଟା ହୋ ଯାଦେ। ଇଟା ଭଞ୍ଜା ଗୁଟେ ନି କାମ ଦେ, ଆର୍ ଗୁଟେ ଆନ। ଏନ୍ତି ଫଟେଇ ଦେସି ହୋ, ଏନ୍ତି ଫଟେଇ ଦେସି। ଆର୍ ଆନୁ ଥର, ମାମୁ। ଦିଅ। ଦେ ରେ ମାମୁ, ଦିୱାଲି ପରେ ଫୁଟୁଛେ ରେ। ନାକେ କାନେ ଫଟେଇ ଦେସି। ଲଗା ମାମୁ, ଲଗା। ଲଗା। ଲଗା, ଧରିଥା। ମାମୁ। ମାମୁ, କଂସ ମାମୁ। କଂସ ମାମୁ। ନା ଗୋଟେ ବାହାରୁଛେ ଏଟା ଯେ। କୋହଲା ବାହାରୁଛେ, ଫଟ କରା ଫୁଟଲା, ଘିଚି ଦେଲେ କେଁ? ହେଇଥିବା। ଯେନ୍ ହିସାବେ ବାହାରୁଛେ କୋହଲା ରେ। କଂସ ମାମୁ। ଗଲେ ନେ ରେ, ଅଧା ଦୂର ଗଲେ ନେ। ହଁ, ଆଜ୍ଞା ମାନେ ଜୁହାର, ମୁଇଁ ସେ ଦୁର୍ଜନ ଭୋଇ। ଆଜ୍ଞା ମାନେ, ଇ ମାମୁ ଭଞ୍ଜା କମେଡିଟା କେନ୍ତା ଲାଗଲା, ସେଟା ଆପଣ ମାନେ କମେଣ୍ଟ ବକ୍ସରେ କମେଣ୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍। ହଁ ଆଜ୍ଞା ମାନେ, ଯଦି ଆପଣ ମାନେ ମୋର୍ କମେଡି ଲଭ୍ ଦୁକାନ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ତାହେଲେ କରିନଉନ୍। କାହିଁକି ନା ଯେନ୍ଟା ଆମେ ୟୁଟ୍ୟୁବ୍ରେ ଅପଲୋଡ୍ କର୍ମା, ସେଟା ଆପଣ ମାନେ ଦେଖି ପାରବେ, ଏନ୍ଜୟ ନେଇ ପାରବେ। ନମସ୍କାର।